ଏଇଟା ଦେଖୁନ୍, ସକାଲୁ ସକାଲୁ ଜଣେ ଶାଗ୍ ଆନି ଦେଇଥିଲେ। ତ ଏଇଟା ଧାନ୍ ମନକେ, ଯେନ୍ ଧାନ୍ ଚାଷ୍ କରାହେଇଥିସି, ହେଇଠାନେ ଇ ଶାଗ୍ଟା ହେସି। ତ ଇ ଶାଗ୍ଟା ଖାଇଲେ ପରେ ଦେହେଁ ବଥା ଛାଡ଼୍ସି। ତ ସେଥିର୍ଲାଗି ଇଟା ଅନା ଯାଇଛେ। ଡୁଡ଼କା ଗୁଟେ ଗୁଟେ ମିଶା ହେଇଛେ। ତ ଏଇଟା ଦେଖୁନ୍, ଛୋଟ୍ ଛୋଟ୍ କରି ଡୁଡ଼କା କଟା ହେଇଛେ। ତ ମୁଇଁ ଟିକେ ବତରେଇ ଦେଇଛେଁ ଏଇଟା, ମାନେ ମାଏଟ୍ ଧୁଇଲ୍ ଟିକେ ରହିଯାଇଥିସି, ତ ସେଥିର୍ଲାଗି ତ ଧୁଆ ଧୁଇ କରିଦଉଛେଁ। ତାପରେ ଏଇଟା ମୁଇଁ ଆଜ୍ ସଣ୍ଡେ ବି ହେ, ଆଉ ଧନତେରସ୍ ବି, ତ ସେଥିର୍ଲାଗି ମୁଇଁ ଟିକେ ସମୟ ବି ମିଲିଛେ ବେଲେ ଏଇଟା ସବୁ ଟିକେ ଲଟା ଲୁଟି ଟିକେ ଘିଚାଘୁଚି କରିଦେଇକରି ଟିକେ ସଫାସଫି କରିଦଉଛେଁ। ତ ଲଟା ଯେତ୍କି ହେଇଛେ ଯେ ସକାଲୁ ବେଲ୍ ବୁଡ଼ି ଯିବା ହେଲେ ଫେର୍ ସେ ଲଟା ଘିଚବାର୍ ନି ସରେ। ତ ମୁଇଁ ଟିକେ ଟିକେ ଯେନ୍ଟା ବଢ଼ି ବଢ଼ି ଯାଇଛେ, ସେଇ ବଡ଼୍ ବଡ଼୍ ଲଟାରେ ଏଟା ମୁଇଁ ଘିଚି ଘିଚି ଦଉଛେଁ। ତ ଧନତେରସ୍ ଦିନେ ଟିକେ ସାଫ୍ ସଫେଇ କଲେ ବି ଭଲ୍ ଲାଗ୍ସି। ଧନତେରସ୍ ଦିନେ ମା ଲକ୍ଷ୍ମୀକେ ପୂଜା କରାଯାଏସି, ତ ସେଥିର୍ଲାଗି ସାଫ୍ ସଫେଇ କରାଯାଉଛେ। ତ ଇଟା ମୁଇଁ ସାଫ୍ ସଫେଇ କରୁଥିଲି ବେଲେ ମା ଇଟା ଶାଗ୍ଟାକେ ରାନ୍ଧି ଦଉଛନ୍। ହେଣ୍ଡୁଆ ପହେଲା ଫୁଟନ୍ ଦେଇକରି ତାପରେ ସେ ଶାଗ୍କେ ଦଉଛନ୍। ତ ଦେଖୁନ୍, ଇଟା ଶାଗ୍ଟା ରନ୍ଧା ହଉଛେ ହେଣ୍ଡୁଆ ଫୁଟନ୍ ଦେଇକରି। ତାପରେ ପଛେ ନୁନ୍ ଟିକେ ମିଶେଇ ଦେଲେ। ତ ମା ସିଆଡ଼େ ରନ୍ଧା ରୁନ୍ଧି କରୁଛନ୍, ଆଉ ଇଆଡ଼େ ମୁଇଁ ଭିତର୍ ପାଖ୍ଟା ବି ସଫା କରିଦେଇଛେଁ। ତାପରେ ଇଟା ଆମେ ମାର୍କେଟିଂ ଲାଗି ଇଟା ବାମ୍ବ୍ରା ଇଟା ଆସୁଛୁଁ ବାବୁ ସାଙ୍ଗେ। ଆଉ ତାପରେ ମା ଘରନୁ ସେ ମୋର୍ ଝିଅ ବି ଆସ୍ବା, ତ ତାକେ ଫେର୍ ନେଇକି ଆସୁଛୁଁ। ଆଉ ଇଟା ଦୁକାନରେ ଦେଖୁନ୍, ଦିଆ କାଞ୍ଚି ମାନେ କିଣା ଗଲା। ଦେଖୁନ୍, ଗଣେଶ ଭଗବାନ, ଲକ୍ଷ୍ମୀ ମହାପ୍ରଭୁକେ ବି ବିକ୍ରି କରାହେଇଛେ। ତ ଇଟା ମୁଇଁ ସୁନାରୀ ଦୁକାନ ବି ଆସିଥିଲି, ତ ଝିଅ ଲାଗି ଗୁଟେ ନଥ ବି କିଣା ଗଲା, ଆଜ୍ଞା ଲାଗି ମୁଦି। ତ ଇଟା ଧନତେରସ୍ ଏ, ତ ଝାଡୁ ବି ନେଇଛୁ, ଇଟା ଝାଡୁ ଆଉ ମୂର୍ତ୍ତି ନେଇଛୁ, ସେ ମହାପ୍ରଭୁ ଘରେ ରଖିଦେଲିନ ମୂର୍ତ୍ତିଟା। ଝାଡୁ ଦେଇଛୁ ଆଉ ସୁନ୍ଦର ସୁନ୍ଦର ଦିଆ ଦୁଇଟା ଏ ଧନତେରସ୍ ଲାଗି ନେଇଛି ଏଟା ଦିଆ କାଠି, ଆଉ ଏଟା ସେନ୍ତା ଜାଲବାର୍ ଲାଗି। ତାପରେ ତ ମୁରୁଜ ଅଛେ, 10ଟା ପ୍ରକାର ମୁରୁଜ, ଆଉ ଏତେ ସାରା ମୁରୁଜ ଏଇଟା ରଙ୍ଗୋଲି ବନାବାର୍ ଲାଗି। ଆଉ ହଉଛେ ୟେଲୋ କଲର୍, ହ୍ୱାଇଟ୍, ଛୋଟ ବଡ଼ କରି କରି ଗ୍ରୀନ୍ କଲର୍। ଏ ସବୁ ମୁରୁଜ କଟାଯିବା, ମାନେ ଚିତ୍ର ଯେନ୍ ଅଙ୍କା ଯିସି, ରଙ୍ଗୋଲି ବନାଯିବା। ତାପରେ ଆଜ୍ଞା ଲାଗି ଗୋଟେ ଦେଖିପାରୁଥିବେ ଏଇଟା। କଇଛର। ତାପରେ ଆଉ ଗୋଟେ ଘିନିଛେ ଛୁଆ ଲାଗି। ନଥିନି, ନାକେ ପିନ୍ଧବାର୍ ଲାଗି ଏ ନଥିନିଟା। ଆଉ ଗୋଟେ କଇଁଛ ଘିନା ହେଇଛେ, ସେଟା ମହାପୁରୁ ଘରେ ମୁଇଁ ରଖିଦେଲିନ। କଇଁଛଟା ସବୁ ପୂଜା କରବାର୍ ଲାଗି ସେଟା ରଖିଦେଇଛେ। ତାପରେ ଦିଆ କାଚି ଆଉ ତେଲ୍, ଏତ୍କି ସାରା କିଣା ହେଇଛେ। ତ ଆଜ୍ ଧନତେରସ୍, କାଏଲ୍ ଦିଆଲି ମାନମା। ତ ଆଜିର୍ ଲାଗି ଏତ୍କି, ଆଉ ଭିଡ଼ିଓ ବେଶୀ ବନେଇ ନି ପାରଲି। ତ କାଏଲ୍‌କେ ଦିଆଲି, କାଲି ଦେଖା ହେମା ଫେର୍। ଏତ୍କି। ଆଉ ଆଏଜ୍ ହଉଛେ ଧନତେରସ୍। ତ ମୋର୍ ୟୁଟ୍ୟୁବ୍ ପରିବାରର ସବୁ ଭାଇ ଭଉଣୀମାନଙ୍କୁ ଧନତେରସ୍‌ର ବହୁତ ବହୁତ ଶୁଭକାମନା। ଶୁଭ ଦୀପାବଳି, ଶୁଭ ଧନତେରସ୍। ସମସ୍ତେ ସୁସ୍ଥ ରହନ୍ତୁ, ଖୁସି ରହନ୍ତୁ। Good night.